ହାଇ ଫ୍ରେଣ୍ଡସ୍, ଆପଣମାନକୁ ଆମର୍ ଚ୍ୟାନେଲରେ ବହୁତ ସାରା ୱେଲକମ୍। ଆଉ ଇଟା ଆମେ ଯାଇଥିଲୁ ଯେନ୍ ମହାବଲୀପୁରମ୍, ସେନର୍ କ୍ଲିପ୍ ଗୁଡ଼ାକ ମୁଇଁ ସେୟାର କରୁଛେଁ ଆପଣମାନକର୍ ସାଙ୍ଗେ। ତ ଇ ସୋର୍ ଟେମ୍ପଲ୍ ଆଉ ଅର୍ଜୁନ ପ୍ୟାଲେସ୍‌ଟା ନା ବହୁତ ହି ପୁରୁଣା ଷ୍ଟ୍ରକ୍ଚରାଲ ମନ୍ଦିର ମାନେ ଆଏ। ଆଉ ଇଟା ବିଷ୍ଣୁ ଆଉ ସୂର୍ଯ୍ୟ ଭଗବାନ ଲାଗି ବନା ହେଇଥିଲା ସୋର୍ ଟେମ୍ପଲଟା। ତ ଇଟା ହିଷ୍ଟ୍ରିକାଲ ପ୍ଲେସ୍ ହେଇଥିବାର ଲାଗି ଇଠାନେ ବହୁତ ହି ଷ୍ଟୋନର ବହୁତ ଷ୍ଟାଚୁ ମାନେ ଆହୁରି କ୍ରାଫ୍ଟସ୍ ଗୁଡ଼ାକ ଘର ସଜାବାର ଲାଗି ବହୁତ ହି ସୁନ୍ଦର ସୁନ୍ଦରଟା ମିଲୁଥିଲା। ଆଉ ଇଟା ପାଖେ ବିଚ୍ ବି ଅଛେ, ତ ବିଚ୍‌ର ବି ବହୁତ ସାମାନ ଇନେ ମିଲୁଥିଲା। ତ ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଥିଲା, ବେଲେ ମୁଇଁ ସେଟା ବି ଭିଡ଼ିଓ ମାନେ ନେଇଯାଇଛେଁ। ତ ସେଟା ବି ଇଟା ଆପଣମାନକର ସାଙ୍ଗେ ମୁଇଁ ସେୟାର କରୁଛେଁ। ଚାଲୁନ୍ ଦେଖମା କେନ୍ତା କେନ୍ତା ଇଟା ସବୁ ମିଲୁଛେ ଇନେ ବାହାରେ। ବହୁତ ହି ସୁନ୍ଦର ସୁନ୍ଦର ଲାଗୁଥିଲା ସବୁ। ତ ସେଥିର୍ଲାଗି ମୁଇଁ ଇ ଦୁକାନୁ ଗୁଟେ ନେଇଯାଇଛେଁ, ଇ ରାଉଣ୍ଡ ବାଲା ଯେନ୍ ଅଛେ, ସେଟା ଗୁଟେ ନେଇଛେଁ ଛୋଟଟା। ସେଟା ମତେ ପଡ଼ଲା, 400 ଟଙ୍କା ପଡ଼ଲା। ଆଉ କିଛି ନି ନେଇନ। ବହୁତ ବହୁତ ପ୍ରାଇସ୍ ବି ଅଛେ, ବାକି ଦେଖବାର୍ ଲାଗି ବହୁତ ସୁନ୍ଦର ସୁନ୍ଦର ଲାଗୁଥିଲା ଇଟା ସବୁ। ଆଉ ଇଆଡ଼େ ଏନ୍ତା ଦୁକାନ ମାନେ ବହୁତଟେ ଥିଲା। ତ ଦେଖି ପାରୁଥିବେ ଇନେ କେତେ ନି କେତେ ରଖିଛନ୍, ଇଟା ଛୋଟ ଛୋଟଟା ପୁରା ମୂର୍ତ୍ତି ମାନେ ରଖା ହେଇଛେ। ତ ମୁଇଁ ଖାଲି ଇ ଯେନ୍ ରାଉଣ୍ଡ ରାଉଣ୍ଡ ଦେଖା ଯାଉଛେ, ହେନ୍ତାଟା ଗୁଟେ ନେଇଛେଁ। ସେଇଟା 400 ଟଙ୍କା ପଡ଼ଲା ମତେ, ଆଉ କିଛି ନି ନେଇ ମୁଇଁ। ଚାଲୁନ୍ ଦେଖମା ଆଗାଡ଼େ ଆହୁରି କାଁ କାଣା ଇନୁ ମିଲୁଛେ, କେତେ ସୁନ୍ଦର ସୁନ୍ଦର ଜିନିଷ୍ ମାନେ ମିଲୁଛେ ଯେ। ଆଉ ଯେ ବି ମହାବଲୀପୁରମ୍ ଆସଲେ ଇନେ ତିନିଟା ଜାଗା ପାଖେ ପାଖେ ଅଛେ, ଆରାମ ସେ ଦେଖି ପାରବେ। ଆଉ ଇନେ ବହୁତଟେ ରିସୋର୍ଟ ମାନେ ବି ଅଛେ, ରହିକିରି ଆରାମ ସେ ସବୁଆଡ଼େ ବୁଲି ବୁଲା ବି ବନବା। ତ ଇଠାନେ ଯେନ୍ ଅଛେ ସୋର୍ ଟେମ୍ପଲଟା ଇନର୍ ଫେମସ୍ ଏ। ମୁଇଁ ସେଟା ପ୍ରିଭିୟସ୍ ଭିଡ଼ିଓରେ ଦେଇ ଦେଇଛେଁ, ଆପଣମାନେ ସେଟା ବି ଦେଖିଦେବେ। ଆଉ ସୋର୍ ଟେମ୍ପଲ ଆଉ ଅର୍ଜୁନ ପ୍ୟାଲେସ୍ ଆଉ ବିଚ୍‌ଟା ପାଖେ ପାଖେ ଅଛେ ସବୁ। ତ ବିଚ୍‌ର ଭିଡ଼ିଓ ମୋର୍ ନେକ୍ସଟ ଭିଡ଼ିଓରେ ଆସବା, ସେଟା ବି ଦେଖିବେ। ତ ଚାଲୁନ୍, ମୁଇଁ ଇଠାନେ ଆଉ କାଁ କାଣା ମିଲୁଥିଲା, କେତେ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଥିଲା, ସେଟା ବି ଆପଣମାନକର୍ ସାଙ୍ଗେ ସେୟାର କରିଦଉଛେଁ। ଇ ଭିଡ଼ିଓରେ ଖାଲି ମୁଇଁ ଇନେ କାଣା କାଣା ସବୁ ମିଲୁଥିଲା, ସେ ସବୁ ଖାଲି ସେୟାର କରିଦେଇଛେଁ। ତ ଅଲଗା ଭିଡ଼ିଓରେ ଯଦି ଇଟା ଦେବି ବେଲେ ସେଟା ଆହୁରି ଲମ୍ବା ହେଇଯିସି, ତ ସେଥିର୍ଲାଗି ମୁଇଁ ଇଟା ଅଲଗା ଭିଡ଼ିଓ ବନେଇ ଦେଇଛେଁ ଇଟାର ବି ଗୁଟେ। ମତେ ଲାଗଲା କି ଆପଣମାନକୁ ଇଟା ବି ଦେଖବାର୍‌କେ ବହୁତ ଭଲ୍ ଲାଗବା ବେଲେ ମୁଇଁ ନି ଚାହୁଁଥିଲି କି ଇଟା ବି ସେଥି ଏଡ୍ କରବି ବୋଲିକିରି। ମତେ ଲାଗୁଛି ଆପଣମାନକୁ ଇ ଭିଡ଼ିଓ ବି ବହୁତ ହି ଭଲ୍ ଲାଗବା। ତ ଚାଲୁନ୍ ଏନ୍ଜୟ କରୁନ୍। ଆସ୍ଲା ବେଲେ ଯେନ୍ ଆପଣମାନଙ୍କୁ କହିଥିଲି ଷ୍ଟ୍ରେଟ୍‌ରେ ବିଚ୍‌ର ରାସ୍ତା ଅଛେ ବୋଲିକିରି, ତ ଇଟା ହେଲା ବିଚ୍‌ର ରାସ୍ତା। ଆଉ ବିଚ୍‌ର ରାସ୍ତା ଯେନ୍ ଅଛେ, ତା ରାଇଟ୍ ସାଇଡ୍‌ରେ ଇଟା ଦୁକାନ ମାନେ ଅଛେ। ଆଉ ତାର୍ ଲେଫ୍ଟ ସାଇଡ୍ ଆଡ଼େ ସୋର୍ ଟେମ୍ପଲଟା ଅଛେ। ଆଉ ସାଇଡ୍ ସାଇଡ୍‌ରେ ଦେଖିଥିବେ ବାଉଣ୍ଡ୍ରି ଅଛେ। ତ ଇଟା ଆମେ ବିଚ୍ ଆଡ଼େ ଯାଉଛୁଁ। ଇଟା ବିଚ୍‌ର ରାସ୍ତା ଏ। ସାଇଡ୍ ସାଇଡ୍‌ରେ ଇଟା ଦୁକାନ ମାନେ ବହୁତ ସାରା ଅଛେ ଆଉ ଏତେ ସୁନ୍ଦର ସୁନ୍ଦର ସାମାନ ମାନେ ଇନେ ବି ମିଲୁଥିଲା। ତ ଇଟା ଆମେ ଏଣ୍ଟର କରୁଛୁଁ ବିଚ୍ ଆଡ଼େ। ତ ଦେଖୁଥିବେ, ଇଟା ତଲେ ବାଲ୍ ବାଲ୍ ଇଟା ଦେଖା ଯାଉଛେ ବି, ଆଉ ସାଇଡ୍ ଆଡ଼େ ବାଉଣ୍ଡ୍ରି ବି ଟିକେ ଟିକେ ଦେଖା ଯାଉଛେ। ତ ଇମାନେ ସବୁ ଅଧା ରିଟର୍ନ କରୁଛନ୍, ଆମେ ଟିକେ ଅନ୍ଧାର, ମାନେ ଅନ୍ଧାର ତ ହେଇନି ଯେ, ଟିକେ ଲେଟ୍‌ରେ ପହଞ୍ଚିଲୁ, ତ ଏତେ ଟାଇମ୍ ବି ଦେଇନି ହେଲା, ଫିର୍ ବି ସବୁଆଡ଼େ ବୁଲିଦେଲୁ। ଆଉ ଆମେ ଇ ଜାଗା ନିକେ ବି ଆଗରୁ ଯାଇଥିଲୁ, ଫିର୍ ବି ଆମେ ସୋର୍ ଟେମ୍ପଲଟା ନି ଦେଖି ଆଉ ଇଟା ଅର୍ଜୁନ ପେନାନ୍ସ ବି ନି ଦେଖି, ତ ସେଟା ବି ଆଜି ଦେଖିଦେଲୁ। ଆଉ ଦେଖୁଥିବେ, କେତେ ସୁନ୍ଦର ସୁନ୍ଦର ସାମାନ ମାନେ ମିଲୁଛେ। ବାକି ଆଉ କେଭେ ଗଲେ ମୁଇଁ ଫେର୍ ଆନବି ନ ଆଉ କିଛିଟା। ସେଦିନ ଟିକେ ସେଆଡ଼େ ବି ବୁଲବାର୍ ଥିଲା, ତ ଇଆଡ଼େ ଅଟକି ଯାଇତୁ ବେଲେ ଲେଟ୍ ହେଇଯାଇତା। ତ ସେଥିର୍ଲାଗି ଆମେ ନି ଅଟକିନ, ହେନ୍ତା ପଲାଲୁ ଟିକେ ବିଚ୍ ଆଡ଼େ। ତ ଆପଣମାନଙ୍କୁ ଯଦି ଆମର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ପ୍ଲିଜ୍ କମେଣ୍ଟ କରିକିରି ବତାବେ ଆମର୍ ଭିଡ଼ିଓ କେନ୍ତା ଲାଗଲା, ଆଉ ଯେନ୍ ଦେଖୁଛନ୍ ସେ ସବୁ କେନ୍ତା ଲାଗୁଛେ, ଆଉ ସୋର୍ ଟେମ୍ପଲ୍ ବି କେନ୍ତା ଲାଗଲା ସେଟା ବି ଦେଖିଦେବେ। ଆଉ ନେକ୍ସଟ ଭିଡ଼ିଓ ମୋର୍ ବିଚ୍‌ର, ସେଟା ବି ଦେଖିବେ। ଆଉ କମେଣ୍ଟ କରିକିରି ବତାବେ କେନ୍ତା ଲାଗୁଛେ। ଆଉ ଯେନ୍ ମାନେ ଆମର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ ବି କରିଦେବେ ଆଉ ଲାଇକ୍ ବି କରିଦେବେ। ତ ରହୁଛେ ମୁଇଁ, ନେକ୍ସଟ ଭିଡ଼ିଓରେ ଫେର୍ କଥା ହେମା। ଟାଟା।